ଆଗ ଗୁଟେ ମୁଇଁ ଭିଡ଼ିଓ ବନେଇଥିଲି, ଯେନ୍ ଭିଡ଼ିଓରେ କି ଆପଣକେ ଭୂମିହୀନ ଚାଷୀମାନେ କେନ୍ତା ଆବେଦନ କରବେ ସେ ବିଷୟରେ କହିଥିଲି। କିନ୍ତୁ ଆଜି ମୁଇଁ ଯେନ୍ ଭିଡ଼ିଓ ବନଉଛେ ଆଜ୍ଞା, ଯେନ୍ଟା କି ଆପଣମାନେ ଚାଷ୍‌ର କେନ୍ତା ଆବେଦନ କରବେ, ଯେନ୍ଟା କି ସିଏମ୍ କିଷାନ ଯୋଜନା। ଆପଣଙ୍କର ଦାଦି ବଡ଼ୁ ପାନ୍ ପୁରସାନେ ବି ଜମି ବାଡ଼ି ଥିବା ନିହାତି ଜାଣିଥିବେ, ଯେନ୍ଟା କି ଆମେ କହେସୁଁ ଜଏଣ୍ଟ ପଟ୍ଟା। ଜଏଣ୍ଟ ପଟ୍ଟାରେ ଯଦି ଆପଣମାନେ ଅଛେ ବୋଇଲେ ନିହାତି କେନ୍ତା ଆବେଦନ କରବେ, ଯାହାକି ସିଏମ୍ କିଷାନ ଯୋଜନା ପୁରା ମୋବାଇଲରେ କରବେ। ମୁଇଁ ଆପଣଙ୍କ ଡେମୋ ହିସାବରେ ବତେଇ ଦଉଛେ, ଆପଣ ଜାଣବାର୍ ଲାଗି ସୁବିଧା ହେବା। ତ ପହଲା କାଏଁ କରବେ, ଦେଖନ୍, ଇ ଯେନ୍ ୱେବସାଇଟ୍‌କେ ଆସଲା ପରେ ଚାଷୀ ପଞ୍ଜୀକରଣ ଅପସନ୍ ଅଛେ, ଇନେ ଆପଣମାନେ କ୍ଲିକ୍ କରବେ। ଇ ଲିଙ୍କ୍ ଯଦି କ୍ଲିକ୍ କରବାର୍ ଲାଗି ଚାହୁଁଛନ୍, ଆମର୍ ଡିସ୍କ୍ରିପ୍ସନ୍‌ରେ ମିଲିଯିବା, ଇନେ ଆପଣମାନେ ଆସିକରି ସିଲେକ୍ଟ କରବେ। ତାପରେ ଦେଖନ୍, ଆପଣ କାଣା କରବେ, ଇ ଯେନ୍ ବାୟୋମେଟ୍ରିକ୍, ଓଟିପି, କେୱାଇସି, ବାୟୋମେଟ୍ରିକ୍, ଇଟା ମାନେ ସବୁ ଡିଟେଲ୍ ଲେଖିଛେ, ଇଟା ମାନେ ସବୁ ଟିକେ ପଢ଼ିଦେବେ ଆଜ୍ଞା। କାଁ ଯେ ଇଟା ମାନେ ସବୁ ପଢ଼ିଦେଲେ ଆପଣକେ ସୁବିଧା ହେବା। ତାପରେ ଅଛେ ଦେଖନ୍, ଇନେ ଯେନ୍ଟା କି କ୍ଲିକ୍ କରବେ, I agree term and condition ସବୁ ଅଛେ, ଇନେ ଯେନ୍ଟା କି ସିଲେକ୍ଟ କରବେ। ପହଲା କର ଦେଖୁଥିଲେ ଚ୍ୟାନେଲ୍ ସବସ୍କ୍ରାଇବ୍ କରବେ ବୋଇଲେ ସିନା ଆଜ୍ଞା ସବୁ ଜାନବେ, ଯେକୌଣସି ଆମେ ଭିଡ଼ିଓ ଛାଡ଼ୁଛୁଁ, କାଁ ଯେ ଆପଣଙ୍କର ଲାଗି ଆଜ୍ଞା। ଆଗରୁ ଆମେ ଭୂମିହୀନ ପକାଉଥିଲୁ, ଏବେ ତାପରେ ଆଜ୍ଞା କାଣା କରବେ, ପ୍ରୋସିଡ୍ ଉପରେ ଆପଣମାନେ କ୍ଲିକ୍ କରବେ। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଆପଣଙ୍କର ତିନ୍ ପ୍ରକାର ଅପସନ୍ ରହୁଛେ। ଯଦି ଆପଣମାନେ ସିଏସସି ସେଣ୍ଟରରେ କରୁଛନ୍, ଫିଙ୍ଗରପ୍ରିଣ୍ଟରେ କରିପାରବେ, I ସ୍କାନରରେ ବି କରିପାରବେ। ଯେହେତୁ ଆମର ପାଖେ ଆଧାର କାର୍ଡ଼ ସଙ୍ଗେ ମୋବାଇଲ ନମ୍ବର ଲିଙ୍କ୍ ଅଛେ, ତେଣୁକରି ଆମେ କାଁ କର୍ମା, ଗେଟ୍ ଓଟିପି ଉପରେ ଆମେ କ୍ଲିକ୍ କର୍ମା, ଯାର୍ ଦ୍ୱାରା କି ଆମକେ ସହଜ ହେବା। ତ ଏବେ ଆପଣ କାଣା କରବେ ନା, ଆଧାର କାର୍ଡ଼ ସଙ୍ଗେ ଯେନ୍ ନମ୍ବର ଲିଙ୍କ୍ ଥିବା ଦରକାର ହେ, ତ ତାପରେ ଆମେ ଓଟିପି ଉପରେ ସିଲେକ୍ଟ କଲେ ହେଇପାରବା। ତ ତେଣୁକରି ଆମକେ କାଣା କରବା, ଆଧାର ନମ୍ବରଟା ଇ ଜାଗାରେ ଆପଣମାନେ ସିଲେକ୍ଟ କରବେ, ତାପରେ ଦେନ୍ ଇ କ୍ୟାପଚା କୋଡ଼୍‌କେ ଇ ଜାଗାରେ ଭରି ଦେଇକରି ଆପଣ କାଣା କରବେ, ଗେଟ୍ ଓଟିପି ଅପସନ୍‌ରେ ଆପଣମାନେ ସିଲେକ୍ଟ କରବେ, ଯାର୍ ଦ୍ୱାରା କି ଆପଣଙ୍କର ଆଧାର କାର୍ଡ଼ ସଙ୍ଗେ ଯେନ୍ ନମ୍ବର ରେଜିଷ୍ଟ୍ରେସନ୍ ଥିବା, ସେନେକେ ଗୋଟେ ଓଟିପି ଯିବା। ଚାଲନ୍, ଆପଣଙ୍କର ସାମ୍ନାରେ ମୁଇଁ ଗୋଟେ କରିଦଉଛେଁ। ତାପରେ ଆମେ ଗେଟ୍ ଓଟିପି ଉପରେ ସିଲେକ୍ଟ କର୍ମା, ଆପଣଙ୍କର ମୋବାଇଲରେ ଏଇଭଳିଆ ଇଣ୍ଟରଫେସ୍‌ଟା ପଲେଇ ଆସବା। ଚାଲନ୍, ଟିକେ ଦେଖୁଥାନ୍ ଧ୍ୟାନ କରି, ଆରାମସେ ଆପଣଙ୍କର ଲାଗି ସୁବିଧା ଅଛେ। ତାପରେ ଦେଖନ୍, "Your KYC has already done" ଲେଖିଛେ। ତାପରେ ଆମେ ଏଇ ଜାଗାରେ ଓକେ ଅପସନ୍‌ରେ ଓକେ କରିଦେମା। ଓକେ କରିଦେଇ ସାରଲା ପରେ କାଣା କରବେ ନା, ଇନେ ଦେଖନ୍, ଆପଣଙ୍କର ଆଧାର ନମ୍ବର ଦେଖାବା। ଆପଣ ଯେନ୍ ନମ୍ବର ସଙ୍ଗେ ଆଧାର କାର୍ଡ଼ ସଙ୍ଗେ ମୋବାଇଲ ନମ୍ବର ରେଜିଷ୍ଟ୍ରେସନ୍ ଅଛେ, ସେ ନମ୍ବରଟା ଆପଣମାନେ ଏଇ ଜାଗାରେ ଭରିଦେବେ ଆଜ୍ଞା। ଭରି ଦେଇ ସାରଲା ପରେ ଗେଟ୍ ଓଟିପି ମୋବାଇଲ ନମ୍ବର ଇ ଜାଗାରେ ଆପଣମାନେ ସିଲେକ୍ଟ କରବେ, ଯାର୍ ଦ୍ୱାରା କି ଆପଣ ଆଧାର କାର୍ଡ଼ ସଙ୍ଗେ ଯେନ୍ ନମ୍ବର ରେଜିଷ୍ଟ୍ରେସନ୍ ଥିବା, ସେ ନମ୍ବରକେ ଗୁଟେ ଓଟିପି ଯିବା। ତାପରେ ଦେଖନ୍, ଆପଣଙ୍କର ମୋବାଇଲରେ ଏଇଭଳିଆ ଓଟିପି ଯିବା, ସେ ଓଟିପିଟାକେ ଆପଣମାନେ ଏଇ ଜାଗାରେ ଏନ୍ତା ଭରିଦେବେ। ତାର୍ ଟାଇମ୍ ରହୁଛେ ଆପଣକେ 10 ମିନିଟ୍ ଭିତରେ ଆପଣକେ ଓଟିପିଟା ସବୁ ଭରବାକେ ପଡ଼ବା। ଭରିକରି ଯେନ୍ଟା କି ଆପଣକେ ଭେରିଫାଏ ଅପସନ୍‌ରେ ସିଲେକ୍ଟ କରବେ। ଯେତେବେଲେ ଆପଣମାନେ ଭରିକରି ଇଟା କରୁଛନ୍, ତାପରେ ଦେଖନ୍, ଆପଣଙ୍କର ଆଧାର କାର୍ଡ଼ ନମ୍ବର, ମୋବାଇଲ ନମ୍ବର ସବୁ ଦେଖାବା। ଯେହେତୁ ଆମେ ଚାଷୀ ଜଣକଟା କରୁଛୁଁ, ତେଣୁକରି ଆପଣମାନେ ଏସ୍ଏମ୍‌ରେ ସିଲେକ୍ଟ କରବାକେ ପଡ଼ବା। ଯଦି ଆପଣମାନେ ଭୂମିହୀନରେ କରୁଥିବେ, ଏଲ୍ଏଏଚ୍ କରବେ। ଯେହେତୁ ଆମେ ଚାଷୀର କରୁଛୁଁ, ତେଣୁକରି ଆମକେ ଏସ୍ଏମ୍‌ରେ ସିଲେକ୍ଟ କର୍ମା। ତାପରେ ଅଛେ ଦେଖନ୍, ଇନେ ପଚରୁଛେ ଆପଣ ଟାଉନର କି ଗାଁ ଗହଲିର ବୋଲି ପଚରୁଛେ। ଯେହେତୁ ଆମେ ଗାଁରେ ଅଛୁଁ, ତେଣୁକରି ଆମେ ରୁରାଲରେ ସିଲେକ୍ଟ କର୍ମା। ଯଦି ଟାଉନରେ ଥିବେ, ଉର୍ବନ କରିପାରବେ, ତ ମତେ କିଛି କରବାର୍ ନାଇଁ ନା। ତାପରେ ଅଛେ ଆଜ୍ଞା ଦେଖନ୍, ଆପଣ ଭେରିଫାଏ ବ୍ୟାଙ୍କ ସିଡ଼ିଂ ଯେନ୍ଟା ଲେଖୁଛେ, ଆପଣ ଆଧାର କାର୍ଡ଼ ସଙ୍ଗେ କେନ୍ ବ୍ୟାଙ୍କଟା ସିଡ଼ିଂ ଅଛେ, ସେ ସବୁ ଡିଟେଲକେ ଆପଣକେ ଇ ଜାଗାନେ ଦେଖେଇଦେବା। ତାପରେ ଦେଖନ୍, ଯେହେତୁ ତାଙ୍କର ବ୍ୟାଙ୍କଟା ଅଛେ ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ, ଏନ୍ତା ଦେଖାଲା। ତାପରେ କାଁ କରବେ, ପ୍ରୋସିଡ୍ ଉପରେ ଆପଣମାନେ ସିଲେକ୍ଟ କରବେ। ଇନେ ଦେଖନ୍, ଆପଣ ଦେଖୁଥନ୍, ଆରାମସେ ଜାଣିପାରବେ, ବହୁତ ସହଜ ହେ। ଆପଣ ଛୋଟିଆ ଛୁଆ ଗୋଟେ ଦେଖିଲେ ବି କରିପାରବା ମୋବାଇଲରେ। ତ ଆପଣମାନେ ଜାଣିଛନ୍, ଆମ ଚ୍ୟାନେଲରେ ବେଶୀ କରି ମୋବାଇଲରେ ମୁଇଁ ଶିଖାସିଁ ସବକେ, କାଁ ଯେ ମୋବାଇଲ ସମସ୍ତଙ୍କର ପାଖେ ଅଛେ, ଆର୍ ମୋବାଇଲ ନିହାତି ଆପଣମାନେ ଶିଖବା କଥା ହେ। ତାପରେ ଏଇଭଳିଆ ଟାଇମ୍ ଲୋଡ଼ିଂ ନଉଛେ, ଯେନ୍ଟାକି ଆପଣଙ୍କୁ ଜାଣବାର୍ ଲାଗି ସୁବିଧା ହଉଛେ। ତାପରେ ଦେଖନ୍, ଏଇଭଳିଆ ପଲେଇ ଆସବା, ଯେନ୍ଟାକି ଆପଣଙ୍କର ନାଁ, ଗାଁ, ଆଡ୍ରେସ୍, ଡିଟେଲ୍ ସବୁ ଗୁଟେ ଗୁଟେ କରି ସବୁ ପଲେଇ ଆସବା। ତାପରେ ଅଛେ ଦେଖନ୍, ଇନେ ଯେନ୍ଟାକି ଲେଖା ହଉଛେ, କାଟାଗୋରୀ ଲେଖୁଛେ। ଇ କାଟାଗୋରୀରେ ଆପଣ କାଣା କରବେ? ଆପଣ ଯେନ୍ କାଷ୍ଟର ହେଇଥିବେ, ସେ କାଷ୍ଟଟା ଆପଣମାନେ ସେ ଜେନେରାଲ, ଓବିସି, ଏସଟି ଯାହା ଥିବେ ସେଟା କରବେ। ଯେହେତୁ ସେ ଜଣେ ଓବିସି ଅଛନ୍, ତେଣୁକରି ମୁଇଁ ଓବିସିରେ ସିଲେକ୍ଟ କରୁଛେଁ। ତାପରେ ରହେଲା ଦେଖନ୍, ଇନେ ପଚରା ଯାଉଛେ ଲ୍ୟାଣ୍ଡ ଡିଟେଲ୍, ଯେନ୍ଟାକି ସିଙ୍ଗିଲ୍ ଅଛନ୍ ନା ଜଏଣ୍ଟ ଅଛନ୍ ବୋଲି। ଆପଣ ମନେ ରଖନ୍, ଆପଣଙ୍କର ଜମି ପଟ୍ଟାଟା ସିଙ୍ଗିଲ୍ ଅଛେ ନା ଜଏଣ୍ଟ ଅଛେ, ଆପଣର ପଟ୍ଟାରେ ଲେଖା ହେଇଥିବା ସେଟା ଦେବେ। ଯେହେତୁ ଆମେ ତାଙ୍କରଟା କରୁଛୁ, ତାଙ୍କର ଜଏଣ୍ଟ ଅଛେ, ତେଣୁକରି ଆମେ ଜଏଣ୍ଟ କର୍ମା। ତାପରେ ଦେଖନ୍, ତାଙ୍କର ଏରିଆ, ହେକ୍ଟର ସବୁ ଡିଟେଲ୍ ଦେଖିଦେବେ। ତାପରେ ଆଜ୍ଞା ତଲକେ ଟିକେ ପଲେଇ ଆସବେ। ଯେହେତୁ ଆମେ ଜଏଣ୍ଟର କରୁଛୁଁ, ତେଣୁକରି ଆମକେ ସେ ଜମିଟା ଭାଗ ମାଗୁଛେ। ତାଙ୍କର ଜମିଟା କେତେ ଭାଗ, ଦୁଇ ଭାଗ କଲେ ଆମେ କେତେ ହେବା ନା, ସବୁ ଜମିର ଦେଖି ଦେଖି ଆପଣ କାଁ କରବେ, ଆମେ ଯେହେତୁ ଜମିକେ ଦୁଇ ଭାଗ କରୁଛୁଁ, 0.1 କରିଦେମା, ଯାର୍ ଦ୍ୱାରା ଆମକେ ସୁବିଧା ହେବା। ତାପରେ ରହେଲା ଦେଖନ୍, ଆପଣ ରଖି ସାରିଲା ପରେ ଦେଖନ୍, ଭେରିଫାଏ ଉପରେ ଟିକ୍ ଚିହ୍ନା ଗୋଟେ ପଲେଇ ଆସଲା, ଜାନବେ ଯେ ଇଟା ସବୁ ଓକେ ହେଲା ବୋଲି। ତାପରେ ଚଏସ୍ ନମ୍ବର ଦଉଛେ, ଯେନ୍ଟା କି ଆପଣଙ୍କର ଯାହାକି ଅପଲୋଡ଼ ଫଟୋ ଆଣ୍ଡ ଲ୍ୟାଣ୍ଡ ରେକର୍ଡ଼ ବୋଲୁଛେ। ଆପଣକେ ଜମି ପଟ୍ଟାଟା ଅପଲୋଡ଼ କରବା ପଡ଼ବା, କିମ୍ବା ଚାହିଁଲେ ଆପଣ ନେଟ୍ କପି ବି ଡାଉନଲୋଡ଼ କରି କରି ରଖିଥିବେ, ଯେନ୍ଟାକି ଆପଣଙ୍କର ସୁବିଧା ହେବା। ତ ଆପଣଙ୍କର କୃଷକ ଓଡ଼ିଶା ପୋର୍ଟାଲ ଆଗରୁ ରେଜିଷ୍ଟ୍ରେସନ୍ ଥିବା ଦରକାର, ତାପରେ ଯାଇ ଡିଟେଲ୍ ଆଇସି। ତ ଆମେ କାଏଁ କର୍ମା, ଅପଲୋଡ଼ ଫଟୋ ଆଣ୍ଡ ଲ୍ୟାଣ୍ଡ ରେକର୍ଡ଼ରେ ସିଲେକ୍ଟ କର୍ମା, ଯାର ଦ୍ୱାରା ଯେହେତୁ ଆମେ ଆଗରୁ ରଖିଛୁ ନା, ଆମେ ମୋବାଇଲରେ କରିଦେଉଛୁ। ଆପଣ ଦେଖୁଥନ୍, ଆରାମସେ ସବୁ ଶିଖିପାରବେ। ତାପରେ ଦେଖୁନ୍, ଇନେ ଲେଖା ହଉଛେ, ଆମେ ଯେନ୍ଟାକି ଡକୁମେଣ୍ଟଟା ରଖିଛୁଁ, ତେଣୁକରି ମତେ ଡକୁମେଣ୍ଟ ଫାଇଲ୍ ବାହାର କରବାକେ ପଡ଼ବା, ଯେନ୍ ଫାଇଲ୍ରେ ମୁଇଁ ରଖିଛେଁ। ଦେଖୁନ୍, ତାଙ୍କରଟା ରଖିଛେଁ, ଅଛେ। ଇ ଭଳିଆ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣକେ ଦେଖୁନ୍, ତହସିଲ ଫସିଲ ସାନ୍ ସବୁ ଓକେ ହେବା। ତାପରେ ଆପଣ ଟର୍ମ ଆଣ୍ଡ କଣ୍ଡିସନ୍ ସବୁ ସିଲେକ୍ଟ କରବେ। ତାପରେ I agri ଉପରେ କ୍ଲିକ୍ କରି କରି ଆପଣମାନେ ସବମିଟ୍ ଅପସନ୍ରେ ସବମିଟ୍ କରିଦେବେ, ଯାର ଦ୍ୱାରା କି ଆପଣକେ ପଚରା ଯାଉଛେ, "Are you a sure?" ହଁ, ଆମେ ସିଓର ଅଛୁଁ, ଯେହେତୁ ଆମେ ଅନଲାଇନ୍ କରୁଛୁଁ, ସବୁ କିଛି ଠିକ୍ ଅଛେ ବୋଲି ପଚରାଉଛେ। ତେଣୁକରି ଇ ଜାଗାରେ ଆମେ କନଫର୍ମ ଉପରେ କ୍ଲିକ୍ କରିଦେମା। ତାପରେ ଆଜ୍ଞା ଇ ଭଳିଆ ଇଣ୍ଟରଫେସ୍ଟା କିନ୍ଦରବା। ତାପରେ ଆପଣଙ୍କର ରେଜିଷ୍ଟ୍ରେସନ୍ ନମ୍ବରଟା ମିଳିଯିବା। ତାପରେ ଆପଣମାନେ ଆରାମସେ ଜାଣିପାରବେ ଯେ ଆପଣଙ୍କର ସିଏମ୍ କିଷାନଟା। ଏଇ ହିସାବେ ଆପଣମାନେ ନିଜର ନିଜର ମୋବାଇଲରେ ଆବେଦନ କରିଦିଅନ୍ ଆଜ୍ଞା, ଯାହାଦ୍ୱାରା ଆପଣଙ୍କର କୌଣସି ଅସୁବିଧା ନାଇଁ ହୁଏ। ତ ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା, ନିହାତି ଆପଣ କମେଣ୍ଟ ସେକ୍ସନରେ ଜଣାବେ। ତାପରେ ରହେଲା ଦେଖୁନ୍, ଆପଣ ଯେତେବେଲେ ରେଜିଷ୍ଟ୍ରେସନ୍ ନମ୍ବର ବାହାରି ଯିବା, ତାପରେ ଆପଣମାନେ କାଣା କରବେ? ନିଜର ଷ୍ଟାଟସ୍ଟା ଚେକ୍ କରବେ। ତ ଷ୍ଟାଟସ୍ କେନ୍ତା ଚେକ୍ କରବେ, ଆସନ୍ ମୁଇଁ ଦେଖେଇ ଦଉଛେ ଆପଣକେ। କାଣା କରବେ, ଦେଖୁନ୍, ଇନେ ଯେନ୍ଟାକି ଆପଣଙ୍କର ସ୍ଥିତି ଜାଣବାର୍ ଲାଗି ଚାହୁଁଛନ୍, ଆବେଦନ କରି ସାରଲା ପରେ, ତାପରେ ସ୍ଥିତି ଯାଞ୍ଚ କରନ୍ତୁ ଉପରେ ଆପଣମାନେ ଚେକ୍ କରିପାରବେ। ଆବେଦନ କରି ସାରଲା ପରେ ତ ଇନେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା, ଯେନ୍ଟାକି ଦେଖୁନ୍, ଇନେ ଯେନ୍ଟାକି ଆପଣଙ୍କର ଯେନ୍ ଅନଲାଇନ୍ କରିଛନ୍, ଅନଲାଇନ୍ କଲା ସମୟାନେ ଯେନ୍ ଟୋକନ୍ ନମ୍ବରଟା ଆସିଥିବା, ସେ ଟୋକନ୍ ନମ୍ବରଟା ଦେଇକରି ଇନେ ଚେକ୍ କରିପାରବେ। କିମ୍ବା ଆପଣ ଚାହିଁଲେ ଇନେ ଟୋକନ୍ ନମ୍ବର ଯଦି ପାସରି ଯିବେ ଅନଲାଇନ୍ କଲା ସମୟାନେ ବୋଇଲେ ବି, ଆପଣ ଯଦି ଆଧାର ନମ୍ବର ଜାଣିଥିବେ, ଆଧାର ନମ୍ବର ଦେଇକରି ବି ତାର ଷ୍ଟାଟସ୍ଟା ଦେଖିପାରବେ ଯେ ଆପଣଙ୍କର ଅନଲାଇନ୍ କଲାଟା କେତେ ଦୂର ଗଲା ବୋଲିକରି। କିନ୍ତୁ ମନେ ରଖନ୍, ଇଟା ଯଦି ଏପ୍ରୁଭ୍ କରବାର୍ ଲାଗି ଚାହୁଁଛନ୍, ତେବେ ତାହେଲେ ଆପଣଙ୍କର ପଞ୍ଚାୟତର ଯେନ୍ ଅଛେ ଆଜ୍ଞା ଭିଏଡବ୍ଲ୍ୟୁ ଆଜ୍ଞା, ଯେନ୍ କୃଷକ ସାଥୀ ଆଜ୍ଞା ଆମର ରହୁଛନ୍, ତାଙ୍କର ସହିତ ଯୋଗାଯୋଗ କରବେ, ସେ ଜଲ୍ଦି ଆପଣ ଏପ୍ରୁଭ୍ ହେବା। ଏବେ ଆପଣମାନେ ଆବେଦନ କରିସାରିଲା ପରେ ଦେଖୁନ୍, ଆପଣକେ ପଇସା କେବେ ମିଲବା? ଗୋଟେ ହେଲା ଆପଣଙ୍କର ଅକ୍ଷୟ ତୃତୀୟାରେ, ଆଉ ଗୋଟେ ହଉଛି ଆପଣଙ୍କର ନୂଆଖାଇରେ। ଏଇ ଦୁଇ ଟାଇମ୍ରେ ଆପଣମାନେ ଯାଇକି ସିଏମ୍ କିଷାନ ଯୋଜନା ଚାଷୀ ଭାଇମାନେ ପଇସାଟା ପାଇପାରବେ। ଇଟା ତ ଗଲା, ଆପଣ ଜାଣିପାରଲେ। ତ ଏଥିଲାଗି ଦେଖୁନ୍, ଆପଣମାନକେ ଆବେଦନ କରବା ଆଗରୁ ସବୁବେଲେ ଚେଷ୍ଟା କରବେ ଯେ ଆପଣ କୃଷକ ଓଡ଼ିଶା ପୋର୍ଟାଲ ଅପଡେଟ୍ କରବା ଲାଗି। ଯଦି ଆପଣ କୃଷକ ଓଡ଼ିଶା ପୋର୍ଟାଲ ଅପଡେଟ୍ କରବା ଲାଗି ଚାହୁଁଛନ୍, ଆମର ଚ୍ୟାନେଲର ଡିସ୍କ୍ରିପସନରେ ମିଲିଯିବା, ସେ ଭିଡ଼ିଓ ଦେଖିକରି ଆପଣମାନେ କୃଷକ ଓଡ଼ିଶା ପୋର୍ଟାଲ ଯେନ୍ଟାକି ଅପଡେଟ୍ କରିପାରବେ। ତ ଆଶା କରୁଛେ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆମର କମେଣ୍ଟ ସେକ୍ସନରେ ଜଣାବାରଟା ନାଇଁ ଭୁଲବେ। କାଁ ଯେ ଦେଖୁନ୍, ଏନ୍ତା ଅନଲାଇନ୍ର ଭିଡ଼ିଓ ଯେନ୍ଟାକି ଆପଣ ନିଜର ମୋବାଇଲରେ କରିପାରୁଛନ୍, ଶିଖିପାରୁଛନ୍, ଆର୍ ଆପଣଙ୍କୁ କୌଣସି ସିଏସସି ସେଣ୍ଟର ଯିବାକେ ନାଇଁ ପଡ଼େ, ଯାର ଦ୍ୱାରା ଆପଣ ସିଏସସି ସେଣ୍ଟରରେ ଗଲେ ଆପଣଙ୍କୁ 100-200 ଟଙ୍କା ଖର୍ଚ୍ଚା ହଉଛେ, କିନ୍ତୁ ଆପଣ ଇ ଜାଗାରେ କୌଣସି ପଇସା ଖର୍ଚ୍ଚା କରବାକେ ନାଇଁ ପଡ଼ବା। ତ ଦର୍ଶକ ବନ୍ଧୁ, ଇଟା ଥିଲା ଆପଣମାନେ ଛୋଟିଆ ଅପଡେଟ୍। ଅଧିକ ଜାନବାର୍ ଲାଗି ଚାହୁଁଛନ୍, ଚ୍ୟାନେଲକେ ସବସ୍କ୍ରାଇବ୍ କରୁଥନ୍, ଯାହା ବି ଆମେ ଅପଲୋଡ଼ କରମୁ, ଆରାମସେ ଆପଣମାନେ ଆମ ଚ୍ୟାନେଲରେ ଦେଖବାର୍ ଲାଗି ପାଇପାରବେ ଆଜ୍ଞା।